ଆଜ୍ଞା ନମସ୍କାର, ମୁଇଁ ପ୍ରଶାନ୍ତ ଆପଣମାନଙ୍କୁ ସ୍ୱାଗତ କରୁଛେଁ ସୁଭଦ୍ରା ଯୋଜନାର ଆଉ ଗୁଟେ ନୂଆ ଭିଡିଓକେ। ଆଉ ଇ ଭିଡିଓରେ ଜାନିନେମା କି ଆଜ୍ଞାମାନେ, ଆମେ ଆମର୍ ମାନଙ୍କର ପଇସା କେତେ ବଜେ ପଡ଼ବା, କେନ୍ କେନ୍ ମାନଙ୍କରଟା ପଡ଼ବା ଆଉ କେନ୍ କେନ୍ ମାନଙ୍କରଟା ନାଇଁ ପଡ଼େ। ତ ଚାଲୁନ୍, ସବୁ କିଛି ଇ ଭିଡିଓରେ ଜାନିନେମା। ଆଉ ତାର୍ ଆଗନୁ ଆଜ୍ଞାମାନେ, ଯଦି ଆପଣମାନେ ଆମର୍ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରିଛନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଆସୁଥିବାର ବେଲ୍ ନୋଟିଫିକେସନ୍କେ ଅଲ୍ ଥି ସିଲେକ୍ଟ କରିଦଉନ୍, ଯାହାଦ୍ୱାରା କି ଆମର୍ ଆସୁଥିବାର ଭିଡିଓ ମାନଙ୍କର ପହଲାନୁ ନୋଟିଫିକେସନ୍ ପାଇପାରବେ ଆପଣମାନେ। ଆଉ ଆଜ୍ଞାମାନେ, ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବାର ଲାଗି ଧନ୍ୟବାଦ। ତ ଲେଟ୍ ନାଇଁ କରିକରି ଚାଲୁନ୍ ଆଜ୍ଞାମାନେ, ଆମେ ଜାନିନେମା କି ଆଜିର କେତେ ବଜେ ପଇସା ପଡ଼ବା ଆଉ କାହାର କାହାର ପଇସା ପଡ଼ବା। ହଁ ଆଜ୍ଞାମାନେ, ସରକାରୀ ସୂତ୍ର ଅନୁସାରେ ଆଜ୍ଞାମାନେ, ଆଜକା ସୁନ୍ଦରଗଡ଼ରେ ଗୁଟେ ପ୍ରୋଗ୍ରାମ ହେବାର୍କେ ଯାଉଛେ। ଆଉ ସେ ପ୍ରୋଗ୍ରାମରେ ଉପସ୍ଥିତ ହେଇକରି ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ସିଧାସଳଖ ଡିବିଟି ମାଧ୍ୟମରେ ଆମର୍ ମାନଙ୍କର ଆକାଉଣ୍ଟରେ ପଇସା ପକାବାର ଲାଗି ଯାଉଛନ୍। ଆଉ ଇ କାର୍ଯ୍ୟକ୍ରମଟା ଆଜ୍ଞାମାନେ 12 ବଜେନୁ 1 ବଜେ ଭିତରେ ସମ୍ପୂର୍ଣ୍ଣ ହେଇଯିବା। ଆଉ ଆମର୍ ମାନଙ୍କର ଆକାଉଣ୍ଟରେ ଆଜିର 12 ବଜେରୁ 1 ବଜେ ସୁଦ୍ଧା ସିଧାସଳଖ ଡିବିଟି ମାଧ୍ୟମରେ ପଇସାଟା ଆସିଯିବା। ଆଉ ଆଜ୍ଞାମାନେ, ଆଜକା ତ 20 ଲକ୍ଷ ମହିଳାମାନଙ୍କର ଆକାଉଣ୍ଟକେ ପଇସା ପଠାମୁ ବୋଲିକରି ସରକାର ଚିନ୍ତାଧାରା ରଖିଛନ୍। ତ ଆଜ୍ଞାମାନେ, ସେ 20 ଲକ୍ଷ ମହିଳାମାନଙ୍କର ଭିତରୁ ଆମର୍ ମାନଙ୍କର ନାଁ ଅଛେ କି ନାଇଁନ ଯେ, ତ ସେ କଥାଟା ଆମେ କେନ୍ତା କରି ଜାନମା? ଆଉ ସେ କଥା ଜାନବାର୍ ଲାଗି ଆଜ୍ଞାମାନେ, ମୁଇଁ ଗଲା କାଲିର୍ ରାତିର୍ 9 ବଜେ ଆଡ଼କେ ମୁଇଁ ଯେତେ ଲୋକଟା ବି ଅନଲାଇନ୍ କରିଥିଲି, ଆଉ କି ମୋର୍ ଦିଦିମାନଙ୍କଟା ବି ଅନଲାଇନ୍ କରିଥିଲା, କରାହେଇଥିଲା, ସେମାନଙ୍କର ପଇସା ନାଇଁ ଆସବାର୍ ତେଲ୍, ତ ସେମାନଙ୍କର ଷ୍ଟାଟସ୍ ଚେକ୍ କରୁଥିଲି ଯେ ସେମାନଙ୍କରଟା ଷ୍ଟାଟସ୍ ଚେକ୍ ନାଇଁ ହଉଥାଇ, କାରଣ ଅଲରେଡ଼ି ସୁଭଦ୍ରା ଯୋଜନାର ପୋର୍ଟାଲଟା ମେଣ୍ଟେନାନ୍ସରେ ପଲେଇ ଗଲାନ। ତାମାନେ ପଇସା ପଡ଼ବା ବେଲେ କିଛି ଆର୍ କରି ନାଇଁ ହେବାର୍, ତ କିଛି ଦେଖି ନାଇଁ ହେବାର୍। ତ ଆପଣମାନେ ବି ଚେଷ୍ଟା କରି ଦେଖୁନ୍, ଯଦି ଆପଣମାନଙ୍କର ଷ୍ଟାଟସ୍ ଚେକ୍ ହଉଛେ, ଭଲ୍ କଥା। ମୁଇଁ କିନ୍ତୁ କାଲି ରାତି ଗୁଟେ ଷ୍ଟାଟସ୍ ଚେକ୍ କରିଥିଲି, ସେଟା ଚେକ୍ ନାଇଁ ହଉଥାଇ, ତ ଅଲରେଡ଼ି ମେଣ୍ଟେନାନ୍ସରେ ଦେଇ ସାରିଲାନ। ଆଉ ଆଜ୍ଞାମାନେ, କାଲି ରାତିର 8 ବଜେ ସୁଦ୍ଧା ସମସ୍ତଙ୍କରଟା ଏପ୍ରୁଭ୍ ହେଇଯାଇଛେ, ଯେନ୍ ଯେନ୍ ମାନଙ୍କରଟା ବି ପେଣ୍ଡିଂରେ ଥିଲା। ଆଉ ଗୁଟେ କଥା ଜଣା ପଡୁଛେ ଆଜ୍ଞାମାନେ, ଯେନ୍ ଯେନ୍ ମାନଙ୍କରଟା ଏପ୍ରୁଭ୍ ହେଇଛେ, ସେମାନଙ୍କର ପଇସା ହିଁ ପଡ଼ବା, ଆଉ ଯେନ୍ ଯେନ୍ ମାନଙ୍କରଟା ପେଣ୍ଡିଂ ରହିଯାଇଛେ, ସେମାନଙ୍କରଟା ପଡ଼ବା କି ନାଇଁ ପଡ଼େ ଯେ ଆଶା କମେ। କିନ୍ତୁ ଆଜ୍ଞାମାନେ, ଯେନ୍ ମାନଙ୍କରଟା ବି ଏପ୍ରୁଭ୍ ହେଇଯାଇଛେ, ସେମାନଙ୍କର ପଇସାଟା କନଫର୍ମ ପଡ଼ବା, ଆଉ ଯେନ୍ ମାନଙ୍କରଟା ବି ପେଣ୍ଡିଂ ରହିଯିବା, ସରକାର ତ କହିଛନ୍ କି 15 ଦିନ ପରେ ଫେର୍ ଗୁଟେ କିସ୍ତି ଆସବା, ଆଉ ସେ କିସ୍ତିରେ ସମସ୍ତ ମହିଳାମାନଙ୍କୁ ଦିଆଯିବା, ଆଉ ବାକି ଯେନ୍ ରହିଯିବେ 30ରୁ 35 ଲକ୍ଷ ମହିଳା, ସମସ୍ତଙ୍କର ଆକାଉଣ୍ଟକେ ପଇସାଟା ଆସିଯିବା। ସରକାର ଗୁଟେ କଥା ସ୍ପଷ୍ଟ ଭାବେ କହିନେଇଛନ୍ କି ଆଜ୍ଞାମାନେ, ଯେନ୍ ମାନଙ୍କର ଏନପିସିଆଇ ନିର୍ଭୁଲ ଭାବେ ଅଛେ, ସେମାନଙ୍କର ଆକାଉଣ୍ଟକେ କନଫର୍ମ ପଇସା ଯିବା। ତ ଆଜ୍ଞାମାନେ, ଆମର ଇ ଏନପିସିଆଇ ବଏଲେ କାଣା? ଦେଖୁନ୍ ଆଜ୍ଞାମାନେ, ଇ ଜାଗାନ ଗୁଟେ ଅପସନ୍ ଅଛେ, ବ୍ୟାଙ୍କ ଆକାଉଣ୍ଟ ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା। ଇ ଜାଗାନ ହିଁ ସବୁ କଥା ରହେଲା। ତ ଆମେ ପହଲା ଚେକ୍ କରିନୁ କି ଆମର ଏନପିସିଆଇ ରିଜେକ୍ଟରେ ଅଛେ କି ଠିକ୍ ଅଛେ। ତ ଆସୁନ୍, ଆମେ ଟିକେ ଚେକ୍ କରିଦେମା। ଦେଖୁନ୍, ହେ ଜାଗାନ ଆମେ କ୍ଲିକ୍ କର୍ମା କି ଆମକୁ ନେକ୍ସଟ ପେଜ୍ ଖୁଲିଯିବା। ଆଉ ଇ ଜାଗାନ ଆମକୁ ଜିଲ୍ଲା, ବ୍ଲକ ଆଉ ପଞ୍ଚାୟତ ଚୟନ କରବାର୍ ଲାଗି କହେବା। ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଜିଲ୍ଲା, ବ୍ଲକ ଆଉ ପଞ୍ଚାୟତଟେ ଗୁଟେ ସିଲେକ୍ଟ କରିଦଉଛେଁ। ଦେଖୁନ୍ ଆଜ୍ଞାମାନେ, ଆପଣମାନେ ବି ଏନ୍ତା କରିଦଉନ୍। ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଗୁଟେ ଜିଲ୍ଲା ନେଇଯାଇଛେଁ, ବ୍ଲକଟେ ନେଇଯାଇଛେଁ ଆରୁ ପଞ୍ଚାୟତ ଗୁଟେ ନେଇଯାଇଛେଁ। ଆଉ ଇ ଜାଗାନ ଯେନ୍ ଦେଖନ୍ତୁ ଅଛେ, ସେ ଜାଗାନୁ କ୍ଲିକ୍ କରୁଛେଁ। ଯେନ୍ତା କ୍ଲିକ୍ କର୍ମା, ତାର୍ ତଲେ ଆମକୁ ଗୁଟେ ନୂଆ ପେଜ୍ ଶୋ କରବା। ଦେଖୁନ୍, ଇଟା ଭେଡ଼ଗାଁ ଗ୍ରାମ ପଞ୍ଚାୟତ ଗୁଟେ ନେଇଛେଁ, ଆଉ ତାର୍ ବିଫଳତା ଲିଷ୍ଟ ଗୁଟେ ଆସିଯାଇଛେ। ତ ଚାଲୁନ୍, ଆମେ ବିଫଳତା ଲିଷ୍ଟ ଚେକ୍ କର୍ମା। ଦେଖୁନ୍ ଆଜ୍ଞାମାନେ, ଇ ଯେନ୍ ଯେତେ ସବୁ ନାଁ ଶୋ କରୁଛେ, ଇମାନଙ୍କର ପଇସାଟା ଆଜିରକା ନାଇଁ ଆସେ, କାରଣ ଇମାନେ ବିଫଳତା ଲିଷ୍ଟରେ ଅଛନ୍। ଦେଖୁନ୍, 46 ଲୋକ୍ ଇ ପଞ୍ଚାୟତରେ ଅଛନ୍। ଆଉ ଆଜ୍ଞାମାନେ, ଆପଣମାନଙ୍କୁ ଗୁଟେ କଥା ସ୍ପଷ୍ଟ କରିକି ଜଣେଇ ନଉଛେଁ ଯେ ତାର୍ କାରଣଟା କାଣା, ଯେ ଇ କାରଣ ଆପଣମାନେ ବୁଝିଯାଉନ୍। ଇ ଜାଗାନ ଦେଖୁନ୍, ଏନପିସିଆଇ ଷ୍ଟାଟସ୍ ଯେନ୍ ଦେଖୁଛେ, Aadhaar number is not available। ତାର୍ କାରଣ କାଣା ଆପଣମାନେ ଜାଣିନଉନ୍। Aadhaar number is not available ବଏଲେ ଆମର୍ ମାନଙ୍କର ବ୍ୟାଙ୍କ ଆକାଉଣ୍ଟଟା ଚାଲୁଛେ, କିନ୍ତୁ ସେହି ଆକାଉଣ୍ଟରେ ଡିବିଟି ଲିଙ୍କ୍ ନାଇଁନ, ଏନପିସିଆଇ ଆକ୍ଟିଭ୍ ନାଇଁନ। ତ ଆକାଉଣ୍ଟ ଚଲୁଛେ, କିନ୍ତୁ ଆମର୍ ଆଧାର ନମ୍ବର ଲିଙ୍କ୍ ନାଇଁନ ବା ଆକ୍ଟିଭ୍ ନାଇଁନ, ସେଥିର୍ ଲାଗି ଲେଖୁଛେ Aadhaar number is not available। ତ ଆପଣମାନଙ୍କର ଯଦି ଏନ୍ତା ପ୍ରୋବ୍ଲେମ୍ ଆସୁଛେ, ଆପଣମାନେ ଯାଇକରି ପହଲା ଆଧାର ନମ୍ବରକେ ଆକ୍ଟିଭ୍ କରିଦଉନ୍ କିମ୍ବା ଆମର୍ ଡିବିଟିକେ ଆକ୍ଟିଭ୍ କରିଦଉନ୍, ଯାଦ୍ୱାରା କି ଆପଣମାନେ ପଇସା ପାଇପାରବେ। ଆଉ ଗୁଟେ ଆଜ୍ଞା ଦେଖୁଛେ, ଦେଖୁନ୍, ମୁଇଁ ସ୍କ୍ରୋଲ୍ କରିକି ଦେଖୁଛେ, ଏଇ ଜାଗାରେ ଦେଖୁନ୍, I, ତାର୍ ମିନିଂ ହଉଛେ ଇନ୍ଆକ୍ଟିଭ୍। ଆମର୍ ଆକାଉଣ୍ଟଟା ଆକ୍ଟିଭ୍ ହିଁ ନାଇଁନ, ଆମର୍ ଆକାଉଣ୍ଟ ଡରମେଣ୍ଟ ହେଇସାରିଛେ। ତ ଆମେ ମାନେ ପହଲା ଆମର୍ ଆକାଉଣ୍ଟକେ ଯାଇକରି ପହଲା ରିଆକ୍ଟିଭ୍ କରୁଁ। ରିଆକ୍ଟିଭ୍ କରି ସାରିଲା ପରେ ଆପଣମାନେ ଡିବିଟି ଲିଙ୍କ୍ କରିଦଉନ୍, ଆଉ ତାରପରେ ଆପଣମାନଙ୍କର ପଇସାଟା ଆସିଯିବା। ତ ଆଜ୍ଞା ବୋଇଲେ ତାପରେ ଆପଣମାନେ ଗୁଟେ କଥା ବି ଚେକ୍ କରିପାରବେ ଆଜ୍ଞା, ଇ ଜାଗାନ ଯେନ୍ ହିତାଧିକାରୀ ତାଲିକା ଅଛି, ଇ ଜାଗାନ ଆମର୍ ନାଁଟା ଜୁଡ଼ିଛେ କି ନାଇଁ ଜୁଡ଼ିଛେ। ତ ଆସୁନ୍, ଆମେ ଚେକ୍ କରିଦେମା ଟିକେ। ତ ଦେଖୁନ୍, ହିତାଧିକାରୀ ତାଲିକାନ ମୁଇଁ କ୍ଲିକ୍ କରିଦେନି। କ୍ଲିକ୍ କରି ସାରିଲା ପରେ ଆପଣମାନଙ୍କର ସାମ୍ନାକେ ଫେର୍ ଗୁଟେ ନୂଆ ପେଜ୍ ଖୁଲିଯିବା। ଆଉ ଇ ଜାଗାନ ଆମକୁ ଜିଲ୍ଲା, ବ୍ଲକ, ୱାର୍ଡ ସବୁ ସିଲେକ୍ଟ କରି, ଯେନ୍ତା ଆମର ବିଫଳତା ତାଲିକା ଦେଖଲା, ସେ ହିସାବେ ଆମେ ଆମର ଇ ଜାଗାନ ହିଁ ଆମର ଜିଲ୍ଲା, ବ୍ଲକ ଆଉ ୱାର୍ଡ ସିଲେକ୍ଟ କରି କରି ଦେଖନ୍ତୁ ଜାଗାନ କ୍ଲିକ୍ କର୍ମା। ତ ଚାଲୁନ୍, ମୁଇଁ ଗୁଟେ ଯେକୌଣସି ଜିଲ୍ଲା ନେଇଯାଉଛେଁ, ବ୍ଲକ ନେଇଯାଉଛେଁ ଆଉ ୱାର୍ଡ ନେଇଯାଉଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ଦେଖୁନ୍, ଇ ଜାଗାନୁ ମୁଇଁ ଜିଲ୍ଲା, ବ୍ଲକ ଆଉ ୱାର୍ଡ ନେଇଯାଇଛେଁ। ଆଉ ଯେନ୍ ଦେଖନ୍ତୁ, ଯେନ୍ ଲେଖା ହେଇଛେ, ଇ ଜାଗାନୁ କ୍ଲିକ୍ କରୁଛେଁ। ଯେନ୍ତା ଆମେ ଦେଖନ୍ତୁ, ଜାଗାନୁ କ୍ଲିକ୍ କରିଦେମା, ଆପଣମାନଙ୍କର ସାମ୍ନାରେ ତଲେ ଗୁଟେ ନୂଆ ପେଜ୍ଟେ ଖୁଲିଯିବା। ତ ଦେଖୁନ୍, ଇ ଜାଗାନୁ ଅନୁମୋଦିତ ତାଲିକା ଆଉ ଗୁଟେ ଅଛେ ପ୍ରତ୍ୟାଖ୍ୟାନ ତାଲିକା। ଅନୁମୋଦିତ ତାଲିକା ବୋଇଲେ ଯେନ୍ ମାନଙ୍କରଟା ସିଲେକ୍ଟ ହେଇଛେ ବା ଯେନ୍ ମାନେ ଯୋଗ୍ୟତା ହେଇଛନ୍, ଆଉ ପ୍ରତ୍ୟାଖ୍ୟାନ ତାଲିକା ବୋଇଲେ ଯେନ୍ ମାନଙ୍କରଟା ରିଜେକ୍ଟ ହେଇଯାଇଛେ। ତ ଆପଣମାନେ ଇ ଜାଗାନୁ ଆପଣମାନେ ଅନୁମୋଦିତ ତାଲିକା ଟିକେ ଚେକ୍ କରିଦଉନ୍ ଆଉ ପ୍ରତ୍ୟାଖ୍ୟାନ ତାଲିକା ବି ଟିକେ ଚେକ୍ କରିଦଉନ୍, ଆପଣମାନଙ୍କରଟା ସିଲେକ୍ଟ ହେଇଛେ କି ରିଜେକ୍ଟ ହେଇଯାଇଛେ। ତ ଆମେ ଅନୁମୋଦିତ ତାଲିକା ଚେକ୍ କର୍ମା। ତ ପହଲା ଯେନ୍ ଅନୁମୋଦିତ ତାଲିକା ତଲେ ଯେନ୍ PDF ଅଛେ, PDF ଜାଗାନୁ ଆମେ କ୍ଲିକ୍ କରିଦେମା। ଯେନ୍ତା କ୍ଲିକ୍ କର୍ମା, ଆପଣମାନଙ୍କର ସାମ୍ନାରେ ନୂଆ ପେଜ୍ଟେ ଖୁଲିଯିବା। ଦେଖୁନ୍, ମୋର୍ ସାମ୍ନା ବି ଖୁଲିଗଲା। ତାରପରେ ଆମେ ସେ PDF କେ ଡାଉନଲୋଡ୍ କରିକରି ଆମର୍ ଲିଷ୍ଟଟା ଦେଖିପାର୍ମା। ଦେଖୁନ୍, ମୁଇଁ ଡାଉନଲୋଡ୍ କରିକି ଲିଷ୍ଟଟା ଓପନ୍ କରିଦେଇଛେଁ। ତ ଆପଣମାନେ ଇ ହିସାବେ ବି ଆପଣମାନଙ୍କର ନାଁକେ ଟିକେ ପହଲା ଚେକ୍ କରିଦଉନ୍, ଆପଣମାନଙ୍କର ନାଁଟା ଅଛେ କି ନାଇଁ ନ ଯେ। ତ ଆଜ୍ଞାମାନେ, ଆପଣମାନେ ଏତେ ହିଁ କରିପାରବେ, ଆଉ କିଛି ନାଇଁ କରିପାରନ୍, କାରଣ ସର୍ଭରଟା ଏବେ ଡାଉନ୍ ଦେଖଉଛେ, ଖାଲି ଲିଷ୍ଟ ଫିଷ୍ଟ ବାହାରୁଛେ, କିଛି ଚେକ୍ କରି ନାଇଁ ହେବାର୍। ତ ଆପଣମାନେ ଆଜିର 12ରୁ 1 ବଜେ ପଇସା ତ ଆସ୍ବା ବୋଲିକରି କହୁଛନ୍, ତ ଆଜିର 12 ବଜେ ଯାକ ଦେଖୁନ୍, ପଇସାଟା ଆସିଯିବା। ଆଉ ଆଜ୍ଞାମାନେ, ଗୁଟେ କଥା କହେମି କି ଆମର୍ ପଇସାଟା ପଡ଼ବା DBT ମାଧ୍ୟମରେ। ତ ସରକାର ପଇସା ଟ୍ରାନ୍ସଫର କରିଦେଲେ ବି ଆକାଉଣ୍ଟକେ ସାଙ୍ଗେ ସାଙ୍ଗେ ନାଇଁ ଆସେ, ପଇସା ଆବାର୍ ଲାଗି ଲାଗିଯାସି 10ରୁ 12 ଘଣ୍ଟା। ତ ଆଜକା ଆପଣମାନେ ହଦର୍ଯ୍ୟ ନାଇଁ ହେବେ, ଆପଣମାନେ କାଲିର 12 ବଜେକେ ନିଜର ଆକାଉଣ୍ଟ ମାନେ ଚେକ୍ କରବେ, ଆଉ ପଇସା ଯଦି ଆସିଯିବା ଆଜ୍ଞାମାନେ, ମତେ କମେଣ୍ଟ କରିକି ଜଣାବେ କି ଆମମାନଙ୍କରଟା ପଇସା ଆସ୍ଲା। ଆଉ ଯେନ୍ମାନଙ୍କର ବି ପଇସା ନାଇଁ ଆସ୍ବା, ସେମାନେ ବି କମେଣ୍ଟ କରବେ କି ଆମମାନଙ୍କର ପଇସା ନାଇଁ ଆସି। କାରଣ ଆଜ୍ଞାମାନେ, ମୁଇଁ ଆପଣମାନଙ୍କର ସାଙ୍ଗେ ସଦାବେଲେ ଅଛେଁ, ଆଉ ଆପଣମାନଙ୍କର ଲାଗି ଅଛେଁ। ଆପଣମାନେ ଜବ୍ ତକ୍ ସୁଭଦ୍ରା ପଇସା ନାଇଁ ପାଇବେ, ତବ୍ ତକ୍ ମୁଇଁ ଆପଣମାନଙ୍କର ସାଙ୍ଗେ ଥିମି, ଆର୍ ଆଜ୍ଞାମାନେ, ଆପଣମାନଙ୍କୁ ସୁଭଦ୍ରା ପଇସା ଦିଲାବାର୍ ଲାଗି ଚେଷ୍ଟା କରୁଥିମି। ତ ଆଜ୍ଞାମାନେ, ଆଜିର ଭିଡ଼ିଓଟା ଏତ୍କି ନ ହିଁ ଥିଲା। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗଲା, ଆପଣମାନେ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ରହୁଛେଁ, ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ।